ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଆଜି ହେଇଗଲାନ ଶନିବାର, ଯେନ୍ତା କି ଆପଣମାନେ ଜାନିଛନ୍, ଆଜି ଆମର ରୁଦ୍ରାଭିଷେକ ଅଛେ। ଇହାଦୁ ସକାଲୁ ସକାଲୁ ଇହାଦେ ଗାଧେଇ କରି ବାହାରଲିନ, ଇହାଦେ 9 ବାଜିଲାନ, ଲେଟ୍ ହେଲାନ। ଆଉ ପୂଜା ଷ୍ଟାର୍ଟ କରମୁ। ଆଉ ଗାଡ଼ିରେ ସବୁ ସାମାନ ପତର ରଖା ହେଲାନ, ଦନା ଲାଷ୍ଟ ଧରିକେ ଯାଉଛେ। ଦୁଇ ଲୋକ ଶୁଇଛନ୍ ତାଲି, ବେଲେ ଦୁଇ ଲୋକ ଦୁଇ ବୁହେନ୍ ଗାଧବେ ଆର୍ ପଛେ ଯିବେ ସେମାନେ। ଆଉ ଏଇଟା ଆମେ ଯାଇକରି ପୂଜା ଷ୍ଟାର୍ଟ କରୁଥିମୁ, ଲେଟ୍ ହେନ୍ତି ହିଁ ବି ହେଇଗଲାନ। ତ ଚାଲୁନ୍, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଭଲ ଲାଗଲେ ଲାଇକ୍, ସେୟାର, ଯେନ୍ମାନେ ଚ୍ୟାନେଲ୍ରେ ନୂଆ ଥିବେ ସବସ୍କ୍ରାଇବ୍ କରିଦେବେ। ତ ଇଟା ଆମେ ମନ୍ଦିରକେ ପଲେଇ ଆସ୍ଲୁନ। ଆଉ ଯେନ୍ତା କି ଦେଖିପାରୁଥିବେ, ବାକି ଯେନ୍ ସମସ୍ତେ ଦର୍ଶନ ଲାଗି ଆସୁଛନ୍, ସବୁ ସରଲା ପରେ ଯାଇକରି ପୂଜା କରାହେସି। ଆଉ ଇ ରୁଦ୍ରାଭିଷେକ କଲା ଟାଇମ୍ରେ ଆଉ ବେଲେ ଅଲଗା ମାନେ ଆସିକି ଦର୍ଶନ କରି ନି ପାରନ୍ ବୋଲିକିରି ହେଥିଲାଗି ଟିକେ ଲେଟ୍ରେ କରାହେସି। ଆଉ ଇମାନେ ଇଟା ପୁରା ବସି ବସିକିରି ଶୁଇ ପଡ଼ିଛନ୍। ଆଉ ଇଟା ଦେଖୁନ୍, ପୂଜାରୀ ଆଜ୍ଞା ଆସ୍ଲେନ, ସବୁ ଇଟା ସେ କଟାକୁଟି ସବୁ ପୂଜା ସବୁ ସାମାନ ପତର ସବୁ ରେଡ଼ି କରାହେବା। ଆଉ ଇହାଦେ ପୁରାପୁରି ଲେଟ୍ ହେଇଗଲାନ ଆମକୁ, 9, 9:30 ପାଖାପାଖି ହେଇଗଲାନ। ପୂଜା ଇଟା ଆମେ ଇହାଦେ ଷ୍ଟାର୍ଟ କରୁଛୁଁ। ଆଉ ଇଟା ରିସା ସାଙ୍ଗେ ଖିଜେଇ ଲାଗୁଛନ୍ ତାର୍ ବାପା ହେଟା। ଆଉ ନିକେ ବାପାକେ ପଛଆଡ଼େ ଦେଖୁନ୍, ଟୁପି ଚଷମା ପିନ୍ଧିକିରି ପୁରାପୁରି ରେଡ଼ି। ବୋଇଲେ ଇଟା ପୂଜା ପୂଜି ଷ୍ଟାର୍ଟ ହେଇଗଲାନ। ବସିକରି ବସ। ଭିତରର୍ ପୂଜା ସରଲା, ତାପରେ ଇହାଦେ ନିକେ ବାବାଙ୍କର୍ ଯେତେ ପାର୍ଶ୍ୱ ଦେବାଦେବୀ ଅଛନ୍, ସମସ୍ତଙ୍କର୍ ପୂଜା ହେବା। ତାପରେ ଯାଇକିରି ଆମେ ଭିତରକେ ପଶମୁ ଆଉ ଅଭିଷେକଟା ଷ୍ଟାର୍ଟ ହେବା। ଦଧିକ୍ରାବଣୋ ଅକାରିଖଣ୍ଡିଷ୍ଣୁ ରସ୍ୱସ୍ୟ ବାଜିନଃ ସୁରଭିନୋ କାକର୍ପଣ ଆୟୋ ଘିତାରିକଦଃ। ଭଗବତୀ ଶାମ୍ବ ସଦାଶିବାୟ ନମଃ। ଦଧିସ୍ନାनं ସମର୍ପୟାମି। ଦଧିସ୍ନାनं ସମର୍ପୟାମି। ଦଧିସ୍ନାନାନ୍ତେ ପୁନଃ ଶୁଦ୍ଧୋଦକେନ ସ୍ନାପୟାମି। ଶୁଦ୍ଧୋଦକସ୍ନାନାନ୍ତେ ସୈଷା ବରସ୍ୟ ନିସଙ୍ଗତିଃ। ॐ जटाकटाहसम्भ्रमभ्रमनिलम्बनिझ्झरि विलोलवीचिवल्लरि विराजमानमूर्धनि धगद्धगद्धगज्ज्वल्ललाटपट्टपावके किशोरचन्द्र पारष्मः पुष्पाणि माल्यं समर्पयामि। बिल्वपत्राणि च। तत्सूर्यस्य देवत्वं तन्महित्वं मध्याकर्षोर्वितरग्नो संजभार जतेदयुक्तहरितः पुरस्ताद्राद्रात्रि वासत्तं ते स्मस्मै तन्मित्रस्य वरुणस्याभिषक्ते सूर्यो रूपं कृणुते द्योरूपस्तेऽनन्तमन्यत्र सदस्य वाजः कृष्णमन्यद्धरितः संभरन्ते। मण्महाङ्गसि सूर्यबलाच्यमहाङ्गसि महस्ते ततो महिमा परस्य देद्धा देवमहाङ्गसि वट्सूर्यस्रवता महाङ्गसमने नमो गिरिशया च शिविष्ठा च नमो निकृष्टमाय च कुमते च नमो ह्रस्वाय च वामनाय च नमो बृहते च बर्हीयसे च नमो वृद्धाय च संवृद्धे च नमो उग्र्याय च प्रथमाय च नमः आसवे च अजिराय च नमः शीघ्र्याय च शिभ्याय च नमो ऊर्म्याय च वसन्याय च नमो नादेयाय च दिव्याय च नमो ज्येष्ठाय च कनिष्ठाय च नमः पूर्वजाय च अपरजाय च नमो मध्यमाय च प्रगल्भाय च नमो जघन्याय च उद्न्याय च नमः। ମହାଗ୍ରହାୟ, ଓଁ ରବି ମହାଗ୍ରହସ୍ୟ ଦେବତାୟ ସ୍ୱାହା। ରବି ମହାଗ୍ରହସ୍ୟ ଦେବତାୟ, ଓଁ ରବି ମହାଗ୍ରହସ୍ୟ ସତ୍ୟା ଦେବତାୟ ସ୍ୱାହା। ରବି ମହାଗ୍ରହସ୍ୟ ପୂର୍ଣ୍ଣାହୁତି। ତ ଦେଖୁନ୍, ପୂଜା ସରଲା, ହୋମ ହୁମା ସବୁ ସରଲା ପରେ ନିକେ ଆମକୁ 5:30 ବାଜିଗଲା। ଆଉ ସମସ୍ତେ ତ ଖାଇଥିଲେ ନ, ବାକି ମା ଆଉ ବଡ଼ମା, ତାପରେ ନାନୀ, ମୁଇଁ, ସମସ୍ତେ ବାକି ଥିଲୁ ଆଉ ଇଶା। ତ ଏଇଟା ଖାଇବାର୍ ଲାଗି ଦେଖୁନ୍, ବାଢ଼ି ସାଇଲୁନ। ତାପରେ ଖାଇ ପିଇ ଦେମୁ ଆଉ ମନ୍ଦିର୍ ଟିକେ ସଫା କରିଦେମୁ। ମନ୍ଦିର୍ ହେନ୍ତା ବେଲେ ସେ ପୂଜାରୀ ଆଜ୍ଞା ବି ବସିଛନ୍, ଖାଇ ସାଇଲେ ସବୁ ଯୁଗୁରା ଯୁଗୁରି କରିକି ସାମାନ ପତର୍, ତାପରେ ମନ୍ଦିର୍ ଟିକେ ସଫା ସୁତର୍ କରି କରି ଯିମୁ। ଆଉ ଏନ୍ତା କରି ପକେଇ କରି ତ ଯେଇ ନି ହୁଏ। ତାପରେ ଆମକୁ ଯାଉନ୍ ଯାଉନ୍ 6 ବାଜି ଯିବା ବେଲେ ଲାଗ୍ଲାନ। ଆଉ ଦେଖୁନ୍, ଖାଇ ପିଇ ସାଇଲିନ, ଆଉ ଆଜ୍ଞା ହେଟା ସବୁ ସାମାନ ପତର୍ ରଖା ରଖି ତାକର୍ ବେଗ୍‌ରେ ଭରୁଥିଲେ। ପୂଜା ଆଉ ଆମର୍ ଦୀପ ବି ଜଲୁଛେ ତାଲି ହେତେ ବେଲୁ। ଆଉ ସମସ୍ତଙ୍କୁ ଦୟା କରୁଥିବୁ ମା, ସମସ୍ତଙ୍କର ଉପରେ ଆଶୀର୍ବାଦ ଏନ୍ତା ଏକା ରଖିଥା। ତ ଦେଖୁନ୍, ସବୁ ସଫା ସୁତର୍ କରିଦେଲୁନ, ଆଉ ଗୁଟେ ବସ୍ତାରେ ଇଟା ସବୁ ଯାହା ଯାହା ପୂଜାର ସବୁ ସାମାନ ପତର୍ ଭରି ଦେଇଛୁଁ। ବେଲେ ଜଣେ ଆସିକିରି ସବୁ ଡେଲି ଯେନ୍ଟା ମନ୍ଦିର ସବୁ ଫୁଲ୍ ବେଲ୍ ପତର୍ ନେଇକି ଯେନେ ଓହ୍ଲାସନ୍, ଇନେ ରଖି ଦେଇଥ ବଇଲେ ପୂଜାରେ, ବେଲେ ଇଟା ସବୁ ଭରି ଭୁରା ଦେଇକି ସବୁ ସଫା ସୁତର୍ କରିଦେଇଛୁଁ। ଆଉ ଇଟା ଚାଲି ଚାଲି ଫେର୍ ଗଲୁଁ, ଯାହା ସାମାନ ପତର୍ ଥିଲା ଆୟୁଷ ନେଇକରି ଗାଡ଼ିରେ ଗଲେ। ଆଉ ଇଟା ଗୁରସ୍ ଡବା ଥିଲା, ଗୁଟେ ଡବା ପଠେଇଦେଲୁଁ ବେଗ୍‌ରେ, ଆଉ ଗୁଟେ ଡବା ହେଟା। ଆଉ ଇହାଦେ ଇଟା ନାନୀ, ଦୁହି ନାନୀ ଆର୍ ମୁଇଁ ଚାଲି ଚାଲି ଯାଉଛୁଁ। ଦେଖୁନ୍, ପୁରା ଇହାଦେ 6 ବାଜିଗଲାନ। ଆଉ ସରଲା, ବହୁତ ବଡ଼ କାମଟେ ସରଲା ଆଜି। ଆଉ ବହୁତ ଶାନ୍ତି ବି ଲାଗଲା, ପୂଜା କଲେ ଏତେ ଶାନ୍ତି ଲାଗ୍ସି, ସତ୍ କଥା। ପୁରା ବହୁତ ଦିନ, 2 ମାସ ହେଲାନ ମୁଇଁ ଲାଗିଥିଲି ପୂଜାର ଲାଗି, ଯେନ୍ଟା କି କରି ନି ପାରୁଥାଇ। ତ ପୂଜା ସରଲା ଯେ ବହୁତ ଖୁସ୍ ଲାଗୁଛେ ଆଜି। ଆଉ ଏଇଟା ତ ଆଜି ଖାନା ପିନା ସବୁ ଆନି ପକେଇଥିଲୁଁ ଟିକେ ଟିକେ। ଆଉ ଏଇଟା ଅଟା ଚିଟକିଲୁଁ, ତାପରେ ତଲେ ହେଟା ବାପା ଏକଲା ଖାଇଲେ ରୁଟି, ବାକି ବେଲେ ନାନୀ, ମୁଇଁ, ମା ତ ନି ଖାଇନ ଆର୍ କିଛି। ଆଉ ନିକେ ଛୁଆମାନେ ବି ନି ଖାଇ, ରିସା, ଆୟୁଷ ଆରୁ ଦାଦା କରି ଭାତ ଖାଇବେ। ହ୍ୟାଲୋ ଫ୍ରେଣ୍ଡସ୍, ଆଉ ଇହାଦେ 10 ବାଜଲାନ, 10 ନି 10:30। ମତେ ଏତେ ଝୁମରା ଲାଗୁଛେ, ଆଜି ଦିନ ଯାକର ପୁରାପୁରି ଟାୟାର୍ଡ। ଆଉ ତରକାରୀ ପତର ସବୁ ଆନି ପକେଇଥିଲୁ, ଆଉ ହେଟା ନିକେ ବେଲେ ଆଉ ରୁଟି ଟିକେ ଖାଲି କଲୁନ ହେଟା। ତଥାପି ବି ନିକେ ଭାତ ଦାଦା ଆୟୁଷ ଖାଇମି ବଇଲେ, ସେମାନେ ଭାତ ଖାଇବେ, ମା ତ କିଛି ନି ଖାଏ ବଇଲେ। ବେଲେ ଆମେ ଖାଉନ୍ ଖାଉନ୍ 5 ବାଜି ଯାଇଥିଲାନ, 5 କେଁ 5:30 ହେଇଥିଲାନ। ଆଉ ସେଥିର୍ଲାଗି ଏକା ମୁଇଁ, ନାନୀ, ମା ନି ଖାଇ, ବେଲେ ଇମାନେ ତ ସକାଲେ ବି ଆମେ ଯେନ୍ ପୂଜା ସରଲା ଖାଇଲୁ, ସେ ତ ଖାଇବାର୍ ଏକା ନି ତାଲି, ଆଇବାର୍ ବି ନି ତାଲି। ବେଲେ ଇହାଦେ ମୁଇଁ ଅଟା ଆନିକରି ଆସିଛେଁ, ଆଉ ଖିରି ଆଉ ତରକାରୀ ଟିକେ ଆନିଛେଁ। ବେଲେ ଆସ୍ଲେ ଗରମ ଗରମ ପରଟା କରିଦେମି ବୋଲିକିରି, ବାକି ନି ଆସ୍ବାର୍ ତାଲି, ଯାଉଛେଁ ଇହାଦେ କରିଦେମି, ହଟକେସ୍ ଥି ଭରି ଦେଇଥିମି। ସକାଲୁ ନି ଖାଇବାର୍ ବୋଲିକି ଟିକେ ଭଲସେ ଟିକେ ଗରମ କରି କରିଦେମି, ଭଲ୍ ଲାଗ୍ବା ଖାଇବାର୍ ଲାଗି। ବେଲାକେ 10:30 ବାଜଲାନ। ଆଉ କାଲି ନିକେ ଆମେ ଭୁବନେଶ୍ୱର ଟିକେ ଯିମୁ ବୋଲିକିରି ଭାବିଛୁଁ। ବେଲେ ସେଥିର୍ ପ୍ୟାକିଂ ବି କିଛି ନି କରବାର୍ ତାଲି। ମତେ ପୁରା ଏତେ ଝୁମରା ଲାଗୁଛେ ଯେ ନିକେ ପୁରା ଅଥା ଅଣ୍ଟା ଉଣ୍ଟି ବେଣ୍ଡ ହେଇଗଲାନ। ଏତେ ପୁରା ବସି ବସି କରି, ବେଲେ କିଛି ବି ପ୍ୟାକିଂ ନି କରବାର୍, ଘର୍ ଦୁଆର୍ ପୁରା ଆଜି ଅବସ୍ଥା ହେଇକରି ପଡ଼ିଛେ। କପଡ଼ା ବି କାଚି ଦେଇଥିଲି, ଡ୍ରାୟର୍ କରିଦେଇଥିଲି, ଶୁଖାବାରଟା ପାସରି ଦେଲି, ହରବର ମାଡ଼େ ବୋଲଛନ୍, ଆଉ ପଲେଇ ଗଲି ହେଟା ମନ୍ଦିର୍କେ, ବେଲେ କପଡ଼ା ବି ରହିଯାଇଥିଲା। ଆଉ ଚାଲୁନ୍ ଫିର୍ ଯଦି ଭୁବନେଶ୍ୱର ଯିମୁ, ସିଆଡ଼େ ପୁରୀ ବି ଯିବାର ଅଛେ, ବେଲେ ଆପଣମାନେ ଭିଡ଼ିଓ ଆଗକେ ଦେଖିପାରବେ। ଆଉ ଭିଡ଼ିଓରେ ଏନ୍ତା ତ ଚାଲୁନ୍ ଫିର୍ ଭିଡ଼ିଓକେ ମୁଇଁ ରଖୁଛେ। ଗୁଡ୍ ନାଇଟ୍, ବାଏ ବାଏ, ଫେର୍ ଘାଏ ଦେଖା ହେବା ଆଉ ଗୁଟେ ନୂଆ ଭିଡ଼ିଓରେ। ଆଉ ଗରମ ଦେଖୁନ୍, ଆମର୍ ବେଡରୁମ୍ର ଏସି ଏବ୍ ତକ୍ ନି କାମ୍ ଦେବାର୍, କାମ୍ ଦେବାର୍ ବେଲେ ସଫା ନି କରବାର୍। ବେଲେ ଇନେ ମୁଇଁ ଠିଆ ଉଠିକି ଟିକେ ଯେନ୍ ମିନିଟେର ଭିଡ଼ିଓ ବି ବନାଲି, ବେଲେ କେନ୍ତା ଝାଲ୍ ଦେଇଦେଲା ସାଙ୍ଗେ ସାଙ୍ଗେ। ଆମର୍ ବେଡରୁମ୍ରେ ଠିଆ ବି ଉଠି ନି ପାରନ୍ ବିନା ଏସିରେ ଖରା ଦିନେ। ବହୁତ ପୁରା ନି କହୁନ୍, ଆମେ ଗେଷ୍ଟ ରୁମ୍ରେ ଏଇଟା 7 ଦିନ ହେଲାନ ଗେଷ୍ଟ ରୁମ୍ରେ ଶୋଉଛୁଁ। ଗେଷ୍ଟ ରୁମ୍ର ଏସି ପୁରା ଥଣ୍ଡା ଲାଗୁଛେ। ବେଲେ ହେଟା ଦୁଇଟା ସେ ଭିତରେ ଅଛନ୍, ଆଉ ଯାଉଛେ ମୁଇଁ ହେଟା ବନେଇଦେମି ଖାଇବାଟା ଟିକେ। ଆଉ ତାପରେ ଚାଲୁନ୍ ଫିର୍, ବାଏ ବାଏ, ଗୁଡ୍ ନାଇଟ୍।